ରୂପା, ଏ ରୂପା, ଏତ୍କି ବେଲ୍ ହେଲା ନା, ଘରର୍ କାମ୍ ଧାମ୍ କିଛି ନାଇଁ। ତାର୍ ମା ଥିଲେ ଇଥିର୍ କାମ୍ ଧାମ୍ ସବୁ ସରିଥିତା ନା। ଇ ଟୁକି ତ ମୋର୍ ଲାଗି ଗୁଟେ ବୋଝ ହେ। ଏ ରୂପା, ରୂପା, ଆନ୍ ଜଲଦି ଖାଇବାକେ ଦେ, ମୁଇଁ ଜଙ୍ଗଲକେ ଯିବି। ଏ ବା। କାଣା ଶବଦ୍ ଶୁନା ହଉଛେ? ଇ ପୁଏ ଆରି ଆସଲେ ନ ପରା ଲାଗୁଛେ। ତୋର୍ ଖାଇବାଟା ରଖ୍, ମୁଇଁ ଯାଉଛେ। ଏ ବା। କାଁ ହେଲା? କାର୍ ସାଙ୍ଗେ ନି ଲାଗବୁ ନା ଗୋ। କାଁ ହେଲା ଯେ? ଜଲଦି ଆସବୁ। ମୁଇଁ ଏକଲା ରହିଲେ ମତେ ଡର ଲାଗୁଛେ ଗୋ ବା। ତୁଇ ମୋର୍ କି ସର୍, ମୁଇଁ ଯାଉଛେ। ଏ ମା, ପାଏନ୍ ଫୁଟେ ଦେବୁ? ହଁ, ଆସ। ଜୀବନ କାନ୍ଦି ଗଲା ନା ରେ ମା। ତମେ କେନ୍ ଗାଁ? କେନ୍ ଗାଁ ଯିବ? ତୋର୍ ଧରମ୍ ହେଲା ରେ ମା, ପାଏନ୍ ଫୁଟେ ଦେଇକରି ଜୀବନକେ ବଞ୍ଚେଇ ଦେଲୁ। ମୁଇଁ କେନ୍ ଗାଁର୍, କେନ୍ ଗାଁ ଯିବି, ମୁଇଁ ନାଇଁ ଜାନେ। ତୋର୍ ମଙ୍ଗଲ କରନ୍ ରେ ମା, ମଙ୍ଗଲ କରନ୍। ଏ ବା, ମୁଇଁ ଝାଟି ଆନି ଯାଉଛେଁ ଗୋ, ଆସଲେ ରନ୍ଧା ବଢ଼ା କରବି। ନେ ଚା ନେ। ଏ ମା, ଜଲଦି ଆସବୁ, ବେଲ୍ ନାଇଁ କରବୁ। ଝରନ୍କେ ଗଲେ ବେଲ୍ ହେବା ନା ଗୋ। ରାନ୍ଧବା କାଜେ ଘରେ କାଠ ଖଣ୍ଡେ ନାଇଁ ନ, ଆନଲେ ତ ରାନ୍ଧବି। ଦେଖ, ଜଲଦି ଆସବୁ। ହଁ, ହଁ। ବେଲ୍ ନାଇଁ କର। ଏ ବାବୁମାନେ। ଓଏ, ଓଏ, ନାଇଁ ଶୁନବାର କେଁ? ଆରେ, ତମେ ଇ ଜଙ୍ଗଲକେ ସବୁ ସରେଇ ଦେବ ନା କେଁ? ହାଁ? ଟିକେ ତ ତମକୁ ମାନବିକତା ଥିତା, ହାଁ? ଇ ଜଙ୍ଗଲ ହଉଛେ ଆମର୍ ମଙ୍ଗଲ। ଇ ଜଙ୍ଗଲ ଲାଗି ଆଜିକାଲି, ଆଜି କେତେ ବର୍ଷା ପାଣି ସବୁ ମିଲୁଛେ ଆମକେ, ହାଁ? ଇ ଜଙ୍ଗଲ ଲାଗି କେତେ ଜୀବଜନ୍ତୁ ବଞ୍ଚୁଛନ୍। ତମେ ଦୁଇ ପହର ଇତିନେ କାଁ ତମେ ଇଟା କରୁଛ? ଇଟା ତମର ଭଲ୍ ହେ କାଁ? ଜଙ୍ଗଲ ଥିଲେ ସିନା ଆମକେ ପାଏନ୍ ମିଲବା, ଅତି କମରେ ଛାଇ ଟିକେ ତ ମିଲବା। ଇ ଜଙ୍ଗଲଟା ଆମର୍ ଏ, କାର୍ ପୁଆର୍ ସମ୍ପତ୍ତି ନାଇଁ ସେ। ଆମେ ଜଙ୍ଗଲକେ ଯାହା ହିଁ କଲୁ, ଇତି କେନ୍ କୁହେବାର୍ ନାଇଁ ନା। ହଏ ହୋ, ଇ ଲୋକ୍ ସବୁବେଲେ ଆମର୍ ସାଙ୍ଗେ ଝମେଲା କରୁଛେ। ଆମେ ଜଙ୍ଗଲକେ ମାରଲୁ କି ଯାହା ବି କଲୁ। ଇ ଭେଣିଆ ସବୁବେଲେ କହୁଥିସି ନା ଆଡ଼େ, ତୋର୍ କେଁଟା ଗଲା? ଆମେ ଜଙ୍ଗଲକେ ଯେନ୍ତା ବି କରମୁ, ଆମେ କାଟଲୁ, ଯେନ୍ତା ବି କଲୁ, ଘର୍ ବନେଇଲୁ, ଯେନ୍ଟା ବନେଇଲୁ, ତୋର୍ କେଁଟା ଗଲା ଆଡ଼େ? ତୋକେ ବନେଇମୁ ନା ଆଜି ରହ। ଇତାକେ ଆଜି ଦଉନା ଆଡ଼େ, ସବୁବେଲେ ଆମକେ ଅକରିଆ ଆଉଛେ। ନାଇଁ, ସତ୍ କଥା, ସବୁବେଲେ ଆମକେ ମନା କରି ଆଉଛେ। ଆମେ ଜଙ୍ଗଲ କାଟିକରି ଖଣ୍ଡେ ଚାଷବାସ କରମୁ ବୋଲୁଛେ ଯେ ସବୁବେଲେ ମନା କରି ଆଉଛେ। ଆଜି ବନେଇମୁ ନା। ଆଚ୍ଛା, ଆବାର କଥା ନା, ସେଟା ଆବାର କଥା ନା। ହଏ। ସବୁବେଲେ ମତେ ମାରଲେ ତମର କାଁ ଲାଭ ହେବା? ହେଁ? ଇ ଜଙ୍ଗଲ ବଞ୍ଚଲେ ସବୁ ଲୋକର ଲାଭ ହେବା। ଆରେ ମତେ ମାରିକରି କାଁ ଲାଭ ପାଇବ ତମେ? ତୋର୍ ନୀତି ବାଣୀ ନାଇଁ ଶୁନୁ ନା ଆଡ଼େ, ଧର। ଧର, ଧର, ଧର ନା, ଧର, ଇଟା ହଉଛେ। ଧର, ଧର, ଚଲାକେ। ମାର। ମାର ତ, ମାର। ବେଶୀ ତାର ଫୁଟାଣି ଭାଗି ଯିବ ଆଜି ଠାରୁ। ମୁରି ମୁରା ଦେଇଦେବା ନା, ଚାଲ, ଚାଲ, ଭାଗ, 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 ଭାଗ। ବାବୁ, କେନ୍ ଗାଁର ବାବୁ? କେନ୍ ଗାଁ ଯିବୁ? ତୋର୍ ନାଁ? ମୁଇଁ କେନ୍ ଗାଁର, କେନ୍ ବାଟେ ଯିବି, ନାଇଁ ଜାନେ। ମକେ ଭୋକ୍ ଲାଗୁଛେ। ଠିକ୍ ଅଛେ ବାବୁ, ତୁଇ ମୋର୍ ଘରେ ରହେବୁ, ଖାଇବୁ, ପିଇବୁ, ଭଲ୍ କରି ରହେବୁ, ତୁଇ ମୋର୍ ପୁଅ ପରା। ଏ ସପନ, ତୋର୍ ଆସ୍ବାର୍ କଥା ଜାନିଥିଲେ ମୁଇଁ ତତେ ଟିକେ ଜଗିଥିତି ରେ। ହେଁ? କେନ୍ତା ମକେ ନି କହେଲୁ ନା? ଆସ୍ବାର୍ ନାଇଁ ଥାଇ ଦାଦା, ଘରେ କାଠ୍ ଖଣ୍ଡେ ନାଇଁ ନା ତ, ସେଥିର୍ ଲାଗି ଜଙ୍ଗଲକେ ଆସ୍ବାକେ ପଡ଼ଲା। ଆଚ୍ଛା, ଠିକ୍ କଥା ଯେ, ମତେ ତୋର୍ ଦଦା କାଇଁ ଗଲା ନାଇଁ ଦିଶବାର୍ ଯେ ଆଜିକାଲି? କାଏଁ କାମ୍ ଧନ୍ଦା କରୁଛେ? ଅଛି ଦାଦା, କାଲି ରାତି ଖାଇଲା ବେଲେ ମୋର୍ ବାକେ ବାହାର୍ ଦେଶ୍କେ କାମ୍ କରି ଯିବା ଲାଗି କହୁଥିଲା। ସତେ? ଠିକ୍ ଚିନ୍ତା କରିଛେ, ବୁଝିଲୁ? ଚାଲ୍। କିଏ ଗୋ ବା? ଏ ବାବୁର କେନ୍ ଗାଁ? ତମେ ଆମ ଘରକେ ଆନଲ ଯେ? ଇ ବାବୁ ଆମର୍ ଘରେ ରହେବା। ଆଜିଠାରୁ ତୋର୍ ଭାଇ। ଇ ବାବୁର୍ ନାଁ ଆଜିଠାରୁ ପବନ। ଭଲ୍ ହେଲା ଗୋ ବା। ଦଦା, ଆଏଜ୍ ଠାନୁ ଯେନ୍ ଆଡ଼େ ଗଲେ ଆମେ ଦୁହେଁ ସଙ୍ଗେ ଯିମା। ଘର୍ ଚାଲ୍ ଦଦା। କାଁ ହେଲା ରେ ମା? ତୁଇ ଇ ଲଗେ ବସିକରି କାନ୍ଦୁଛୁ ଯେ? ଏ ମା, କାଁ ହେଲା ମକେ କହ। ଆମର୍ ବା ଜଙ୍ଗଲ ଆଡ଼େ ଗଲା ଯେ ଆର୍ ନେଇ ଆଏଲା ନା। କେତେ ଦିନ ହେଲା? ଖୁବ୍ ଦିନ ହେଲା ନା। ଘରେ ଚାଉଲ୍ ଦାଲ୍ ଥିଲା, ସବୁ ସରିଗଲା। 2 ଦିନ ହେଲା କିଛି ଖାଇଲାର୍ ନାଇଁ। ତୁଇ ନାଇଁ କାନ୍ଦ୍ ରେ ମା, ନାଇଁ କାନ୍ଦ୍, ନାଇଁ କାନ୍ଦ୍। ତୁଇ ଚିନ୍ତା ନାଇଁ କର୍। ତୋର୍ ବା ନାଇଁ ଆସ୍ଲେ କାଁ ହେଲା? ମୁଇଁ ଅଛେଁ। ମୁଇଁ ତୋର୍ ବା। ତୁଇ ମୋର୍ ଝି। ଚାଲ୍, ଚାଲ୍, ମୋର୍ ଘରକେ ଚାଲ୍। ଚାଲ୍, ମୋର୍ ଘରକେ ଚାଲ୍। ଇଟା କିଏ ଆଏ ଦାଦା? ଇଟା ମୋର୍ ଝି ଏ, ତୋର୍ ଝିଆରୀ। ଇଟା ତୋର୍ କକା। ମୁଡ଼ିଆ ମାରି କରି ଜୁହାର କର୍। ମୁଡ଼ିଆ ମାରି କରି ଜୁହାର କର୍। ମୁଇଁ ବୁଝି ନାଇଁ ପାରଲି ଦାଦା। ସବୁ କହେବି ରେ ବାବୁ, ଘରକେ ଚାଲ୍, ଘରେ ଗଲେ କଥା ହେମା। ମୁଇଁ ବି ତମକେ ଗୁଟେ ଭଲ୍ କଥା କହେମି ଭାବୁଛେଁ ଦାଦା। ଠିକ୍ ଅଛେ, ଚାଲ୍, ଘରେ ଗଲେ କଥା ହେମା। ଠିକ୍ ଅଛେ ଦାଦା, ହଁ। ବାବୁ, ଖେତ୍ ଆଡ଼େ ଯାଇଥିଲ? ହଏ ଗୋ ବା, ଖେତ୍ ଆଡ଼େ ଯାଇଥିଲି। ଆମ ଘରକେ ଲକ୍ଷ୍ମୀ ଗୁଟେ ଆସିଛେ, ମୋର୍ ଝିଆରୀ, ଆମ ଦଦାର ଝି, ତୋର୍ ନାତେନ୍, ଆମକେ ରାନ୍ଧି ବାଢ଼ି କରି ଖୁଆବା ଏ। ଏ ନାନୀ, ଭିତରକେ ଯା, କପଡ଼ା ଲତା ବଦଲାବୁ। ଏ ସପନ, ମୋ କଥା ଟିକେ ଶୁନ୍। ଶିବୁ, ଶିବୁ, ଦାଦା ତମେ କେଁ? କାଁ ହେଲା ଯେନ୍ତେ ଲୁକି ଲୁକି କରି ଦେଖୁଛ? କିଛି କହେବାର୍ ଅଛି କେଁ? କାଁ କହେବି କହୁଥିଲି ତ, କାଁ କହେବି କହ ଭାବୁଥିଲି। ଓ ହଁ, ତୋର୍ ଦାଦା ଅଛନ୍ କାଁ ଘରେ? 2 ଦିନ ହେଲା ନ ସେ ବିଦେଶ ଯାଇଗଲେ। କିଛି କାମ ଥିଲା କେଁ? ନାଇଁ ଯେ, ହେନ୍ତା ପଚାରୁଥିଲି ଆଜି। ଆର୍ ଶୁନ୍, ଆଜି କାଁ ଶାଗ୍ ରାନ୍ଧୁଛୁ? କେବେ ତ ଶାଗ୍ ଖଣ୍ଡେ ଦେବାର୍ ନାଇଁ। ସପନ, ଏ ସପନ, ଇ ଟୁକେଲ୍ କାହିଁ ଗଲା ତାଲା ଦେଲା ରେ? ମୁଇଁ ଯାଉଛେଁ ଦାଦା, ବା ଡାକଲେନ। ଏ ସପନ, ତୁଇ ଆମର୍ ଆଡ଼େ ଟିକେ ଦେଖ। କାଏଁ ଯେ ଆମର୍ କଥା ନି ହେବାର୍? ଆମେ ତ ସବୁ ଗୁଟେ ଗାଁ। କଥା ହେଲେ ମନ୍ ଦୁଃଖ ଲାଗୁଛେ ତ, ହେଥିର୍ ଲାଗି କଥା ନି ହେବାର୍। ମୋର୍ ମନ୍ କାଁ ଦୁଃଖ ହେବା ରେ? କାଁ ହେଇଛେ? ନାଇଁ ଗୋ, ତମର୍ କାଣା ହେଇଛେ? ଆମର୍ ସିନା ମନ୍ ଦୁଃଖ ହେଇଛେ। ଠିକ୍ କଥା କହୁଛୁ ରେ, ଆମର୍ ସବକର୍ ମନ୍ ଦୁଃଖ ରେ ସପନ। ଦାଦା, ଏ ଦାଦା, ଦାଦା, ଏ ଦାଦା, ଆ, ଦେଖି ଆ ତ। ରେ, କାଁ ହେଲା? ପିଲାମାନେ କେନ୍ତା ହଇରାଣ କରୁଛନ୍ ଯେ। ତୁମେ ମାନେ ଇଠାନୁ ଯଉଛ କି ମୋ ଠାନୁ ଗୁରା ଶୁନବ? ଭଲ୍ କିନା କହୁଛେଁ, ଇନନୁ ପଲାବ। ନାଇଁ ହେଲେ କାଣା କରବୁ? ଦେଖବୁ କାଁ? ଦେଖବୁ କାଁ? ଏଇ, ଏଇ, ରହ। କାଣା ଦେଖବ ରେ? ତମମାନଙ୍କର କିଛି କାମ ଧାମ ନାଇଁ ନା କାଁ? ଇ ମା ବହେନକେ ଇଜ୍ଜତ ଦେବାଟା ନାଇଁ ଶିଖବାର୍ ତା? ଆରେ ବାବୁ, ଆମର ମା ବହେନକେ ଇଜ୍ଜତ ଦେବାଟା ଟିକେ ଶିଖ। ତମର ମା ବହେନ ଯେନ୍ଟା, ସମସ୍ତଙ୍କର ମା ବହେନ ହେଟା। ଆମେ ଏନ୍ତା କାଣା କହିଲୁ ଯେ? ଆମେ ଏନ୍ତା କାଣା କହିଲୁ ଯେ? କାଣା ନାଇଁ କହି, ଗାଁର ପିଲାମାନେ ବୋଲିକରି ତୁମ୍ ପଡ଼ିଛେଁ ମୁଇଁ। ତମେ ତୁମ୍ ପଡ଼। ଏଇ, ତମମାନେ ଯ। ଭଲ୍ ନେ ମୁଇଁ କହୁଛେ, ଯ ତମମାନେ। ନାଇଁ ଗଲେ କାଣା କରବୁ? ନାଇଁ ଗଲେ କାଣା କରବୁ? ଏ ବଇଁଶୀ, ମୋର୍ ଟଙ୍ଗିଆ ଦେ ତ। ଧର ତ ଦାଦା। ତମମାନେ ଯଉଛ କି କେନ୍ତା? ଚାଲ। ଆମକେ କାଁଟା ବେଲେ, ହେଁ? ଧରି କରି ଠୋକା ଠୋକମୁ ଯେ। ବଇଁଶୀ, ଚାଲ, ଚାଲ ଯିମା। ଚାଲ ଦାଦା। ଟିକେ ଶୁଣ ତ। ଏ ମା ରୂପା, ରାଏତ୍ ହେଲା ନା, ତୁଇ ବି ଯା ଖାଇବାକେ ଧରି ଆନ୍, ଆର୍ ଖାଇଦେ। ତମେ ଖାଇ ସାର, ମୁଇଁ ପଛେ ଖାଇବି ନା। ଦେଖ ନୁ, ଇ ଲଖପତି ବୁଢ଼ା କାଇନୁ ଗୁଟେ କାନଲା ରଖଲା, ତାପରେ ଆର୍ ଗୁଟେ ସେ ଆନିକରି ରଖଲା। କେଁ ଯେତନି କେଁଟା। କାର୍ ଘର୍ କଥା କହୁଛ? ଇ ଲଖପତି ବୁଢ଼ା ଘର୍ କଥା। ହଁ। ଫଗୁନ୍ ଦାଦା ଭଲ୍ ଲୋକ୍ ଗୁଟେ ଆଏ। ସେ ଭଲ୍ କାମ୍ କରିଛନ୍। ଦାଦା, ହେଦିନ ଯେନ୍ ରାତିନ ତମକେ ଯେନ୍ କଥା କହୁଥିଲି, ମନେ ପକାଅ। ଆରେ ବାବୁ, ତୁଇ କାଁଟେ ଖୋଲିକରି କହେଲେ ତ ରେ ମୁଇଁ ଜାନବି। ସେଦିନ ଯେ ସେ ଝରନେ, ସେ ଟୁକେଲ୍। ଛାଡ଼ ଦାଦା, ମୁଇଁ ବଇଁଶୀ ବଜଉଛେଁ, କେନ୍ତା ଲାଗ୍ବା ଯେ କହବ। ଏ ବାବୁ ବଇଁଶୀ, ଶୁନ୍ ତ, ତୋର୍ ନାଁ ସିନା ବଇଁଶୀ, ମାତ୍ର କହ ତୋର୍ ବଇଁଶୀ ସୁର୍ ନାଇଁ ହେବାର୍ ରେ ବାବୁ। ମନ୍ ଦୁଃଖ୍ ନାଇଁ କର୍, ଧୀରେ ଧୀରେ ହେଇଯିବା। ଜୀବନର ସୁର୍ ଯଦି ବେସୁରା ହେଇଯିବା, ଜୀବନଟା ବହୁତ କଷ୍ଟ ରେ ବାବୁ, ବହୁତ କଷ୍ଟ। ତମେ କାଁଟା କହେସ ଦାଦା? ମୁଇଁ ତମର୍ କଥା ଖଣେକ୍ ବି ବୁଝି ନାଇଁ ପାରେ। ଛାଡ଼୍ ସେ କଥା, ତୋର୍ ବଇଁଶୀ ଆନ୍ ତ, ବଜାମା। ସପନ, ଏ ସପନ, ଜଲଦି ଆ, ଘରକେ ଯିମା। ମୁଇଁ ଯାଉଛେଁ। ପୁରୁନ୍ ମାଝି, ଓ ପୁରୁନ୍ ମାଝି, ଘରେ ଅଛ କେଁ? ଆଜ୍ଞା, ଜୁହାର। ଜୁହାର, ଜୁହାର। କାଏଁ ଚିଠି ପତର ଆଇଛେ ଆଜ୍ଞା? ଖାଲି ଚିଠି ନାଇଁ ସେ, ଚିଠି ସାଙ୍ଗେ ଟଙ୍କା ବି ପଠେଇଛେ। ଯାହା ହଉ, ପିଲାଟେ ଥିଲା ବୋଲି ବିଦେଶ ଯାଇକରି କାମ କବାର୍ କରି ଟଙ୍କା ଦୁଇ ପଇସା ପଠେଇଛେ। ନିଅ, ତମର ଚିଠି ଆର୍ ଟଙ୍କା ନିଅ। ଚିଠି ଟିକେ ପଢ଼ି ଦିଅନି ଗୋ, ଆମ ଦାଦା ଚିଠିନେ କାଣା ଲେଖିଛେ ଯେ? ଏ ମା, ଗାଁ ଗାଁ ବୁଲିକରି ବହୁତଟେ ଚିଠି ବାଣ୍ଟବାର୍ ଅଛେ ରେ। ଯା, ଆଉ କାହାକେ ପଢ଼େଇ ମାଗବୁ, ମୁଇଁ ଆସ୍ସି। ଏ ବା, ମୋକେ ପାଠ୍ ପଢ଼ିଥିତୁ କି ନି? ଆମ ଦା ପଢ଼ଲା, ମୋକେ କାହାଲା ନାଇଁ ପଢ଼ା ହେଇ? ସେ କଥା ନେଇ କହନା ରେ ମା, ତୁଇ ଛୋଟ୍ଟା ଥିଲୁ, ତୋର୍ ମା ଚାଲିଗଲେ। ଅଭାବ୍, ଅନାଟନ୍, ଦୁଃଖ୍ କଷ୍ଟନେ ଆମେ ବଞ୍ଚିଛୁ। ହେତ୍କି ବେଲେ ମଠ୍ ଫୁଟେକ୍ ନେଇ ମିଲୁଥେ। ଗୁର୍ଜି, ମଡ଼ିଆ ପେଜ୍ ଆମର୍ ଲାଗି ଅମୃତ୍। କେନୁ ପାଠ୍ ପଢ଼େଇଥିତି? ହେନ୍ତା ଆରୁ ଦୁଃଖର୍ କଥା ନି ଭାବନା ଗୋ ବା। ଆମ ଦା ଆର୍ ମୁଇଁ କମେଇମୁ ଆର୍ ସବୁ କର୍ମୁ। ତୁଇ ସେ କଥା ନି ଭାବନା। ଦେ ଚିଠି ଦେ ମୋକେ, ମୁଇଁ ଧନୁ ଦାଦାକେ ଯାଇକରି ପଢ଼େଇମି। ଦାଦା, ଧନୁ ଦାଦା, ଧନୁ ଦାଦା। କାଁ ହେଲା ରେ ସପନ? ଧୁଇ ଶୋଇ ହେଇଯାଉଛୁ ଯେ? ଚିଠି। ଚିଠି? ମୋର୍ ଲାଗି କେଁ? ହଁ, ନାଇଁ, ନାଇଁ, ନାଇଁ। କେଦାର ଦା ପଠେଇଛେ, ପଢ଼ି ଦେବ କେ ଟିକେ? କେଦାର ପଠେଇଛେ କାଁ? ହଁ। ଠିକ୍ ଅଛେ, ପଢ଼ି ଦଉଛେଁ ଚିଠି, ହେଁ? ବା ଜୁହାର। ଆଶା କରୁଛେଁ ତମେ ଆରୁ ସପନ ଭଲ୍ନେ ଥିବ। ମୁଇଁ ଆରୁ ଏବେ ନେଇ ଆସେନା, ଦଶହରାକେ ଗଲେ ଯିବି। ପଏସା ପତର୍ ଯୋଗାଡ଼ କରୁଛେଁ। ଗଲେ ଘର୍ ବନାମା ଆରୁ ସପନର୍ ବିହାଘର୍ କାଜେ କଥାବାର୍ତ୍ତା କର୍ମା। ତମର୍ ଦେହେର୍ ଯତନ୍ ନଉଥିବ। ସପନକେ କହିଦେବ, ତାର୍ ଲାଗି ଦୁଇ ଖଣ୍ଡ ଶାଢ଼ୀ, ଚୁଡ଼ି ଆର୍ ମାଲି ନେଇଦେବି। ଇତି। ସପନ, ଏ ସପନ। ଆଉଟ୍। ଏଇଟା দি ଦିଅ। ଇ ଶାଢ଼ୀ দি ଦିଅ। ରଖ, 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 ରଖ। ଇ ଲୋକନୁ ମୁଇଁ ଆମର୍ ଗାଁକେ ଯିବି ନା। ତମର୍ ଦାଦା ତମକୁ ଜଗିଥିବେ, ତମେ ଯାଅ। ଯେ ଶୁନ ତ, ତମକେ ମୁଇଁ ଖୁବ୍ କଥା କହେବାର୍ ଅଛି। ତମେ କାଣା କହେବ, ମୁଇଁ ଜାନିଛେଁ। ଇଟା ତ କି ଜଲଦି ଯ, ବେଲ୍ ବସବା। ଯିବାଟା ନାଇଁ ସେ, ଆର୍ ଜଲଦି କେବେ ଆସ୍ବ ଆମର୍ ଗାଁ? ଏ ମା, ଇଟା ଗୁଟେ କଥା କେଁ? ମୁଇଁ ସକାଲ୍ ପାଲି ତମର୍ ଗାଁକେ ଆସୁଛେଁ। ନଏଦ୍ ତେନେ ପାର୍ ଆମର୍ ଗାଁ, ନଏଦ୍ ଏନେ ପାର୍ ତମର୍ ଗାଁ। ଓ ଦା, ତମେ କେଁ? ଏ ସପନ, ତୁଇ ଯେନ୍ ପିଲା ଭଲିଆ ଝୁଲୁଛୁ ଯେ, ଆଜି ତୋର୍ ମନ୍ ଟିକେ ସରଦା ଅଛି। କାଣା? କେନୁ କାଣା ପାଇଛୁ କେଁ? କାଣା ପାଇମି ଦାଦା? ତମକେ ଦେଖଲାକେ ମନ୍ ଟିକେ ସରଦା ଲାଗଲା। କାଣା କହେବ? ତୋକେ ଆର୍ କାଣା କହେମି ରେ ସପନ? ତୁଇ ତ ପିଲା ବେଲୁ ମୋର୍ ସାଙ୍ଗେ ଅଛୁ। ଇ ଖେତ୍ ଖଲା ଠାରୁ ଆରମ୍ଭ କରି କରି ପାହାଡ଼, ଜଙ୍ଗଲ, ନଏ, ଝରନ୍ ସବୁ ବାରେ ମୋର୍ ସାଙ୍ଗେ ଅଛୁ। ଖାଲି ମୋର୍ ମନର୍ କଥା ଟିକେ ନି ବୁଝି ପାରବାର୍। ସପନ, ଏ ସପନ, କାହିଁ ଗଲା ଇ ଟୁକେଲ୍ ଯେ ଡାକଲେ ଶୁନେ ନି। ଜଲଦି ଆ ରେ ମା। ଦାଦା, ମୋର୍ ବା ଡାକଲାନ, ମୁଇଁ ଯାଉଛେଁ। ବାବୁରେ ଫଗୁନ, ମୋର୍ କଥାକେ ଟିକେ ମନ୍ ଦେଇକରି ଶୁନ୍। ଆମର୍ ଗାଁ ନଦୀ ତେନେ ପାରେ ଯେନ୍ ଡୁଙ୍ଗର୍ ଦୁସୁଛେ, ତାର୍ ତଲେ ଗୋଟେ ଗାଁ ଅଛେ। ଗାଁ ନାଗଜୋରି। ନାଗଜୋରିର୍ ଉଦ୍ଧବର୍ ପିଲାକେ ମୋର୍ ନାତେନ୍କେ ଦେବି ବୋଲି ଭାବୁଛେଁ ରେ। ବା, ତମେ ଯେନ୍ଟା ଚିନ୍ତା କରିଛ, ହେଟା ଭଲ୍ ହେବା ଗୋ ବା। ଯେ ବା, ଦଦା ଆର୍ ମୁଇଁ ହେ ନାଗଜୋରି ଗାଁକେ ଦେଖି ଯିମୁ ବୋଲି ଭାବୁଛୁଁ। କେନ୍ତା ଘର୍, କେନ୍ତା ଗାଁ, କେନ୍ତା ପିଲା ଯେ? ସଭେ ବିଚାର୍ କରୁ ରେ ବାବୁ, ପରେ ଯିମା। ହଁ, ଦମ୍ ଧର ବାବୁ, ଦମ୍ ଧର, ଦମ୍ ଧର। କେଡ଼େ ଆଶା କରିଥିଲୁ ରେ ପୁଅ। ଗଲା ଲୋକ୍ ଆର୍ ସେ ଆସବା ତା କି? ଘର୍ ବନେଇ କରି ବିହା ହେବି। ବହେନ୍ ବିହା କରମି ବୋଲି କହିଲୁ ରେ ପୁଅ। ତମେ କାନ୍ଦି ଦେଲେ ନାଇଁ ହେ। ମୁଇଁ ଯାଉଛେଁ ବୋଲି କହିଲୁ ରେ ପୁଅ। ଆର୍ ଗଲୁ ଯେ ଏଟା ଫିରଲୁ ରେ ପୁଅ। ତୋର୍ ମାକେ କାନ୍ଦିଲି ରେ ପୁଅ। ଏବେ ତୋକେ ଦେମି କି ରେ ପୁଅ? ଦାଦା, ଏ ଦାଦା, ଏ ଦାଦା, ଦାଦା, ଉଠ୍ ଗୋ, ଉଠ୍, ଏ ମୁଇଁ କାଁ କରମି ଗୋ? କୁହ ଗୋ, ଏ ଦାଦା, ଏ କିଏ ମୋର୍ କଥା ଶୁନବ? ଉଠ୍ ଗୋ ଦାଦା, ଉଠ୍। ସପନ, ଏ ସପନ, ଦମ୍ ଧର୍, ବୁଝଲୁ କି ନାଇଁ? ତୁଇ ଯଦି ହେଲେ ବାବାର କାଣା ହେବା କହିଦେ, କହ ତ, ହେଁ? ତାର୍ କାଣା ହେବା କହ? ତୁଇ ଚିନ୍ତା ନାଇଁ କର, ବୁଝଲୁ କି ନାଇଁ? ମୁଇଁ ଅଛେଁ। କାଣା ଦାଦା, ଖାଲି କାମ୍, କାମ୍, କାମ୍ ଯେ, ଆଉ କିଛି ନାଇଁ ନା କେଁ? କାମ୍ ନାଇଁ କରବୁ ଆର୍ କାଁଟା କରବୁ? ତମକେ ମୁଇଁ କେତେ କଥା କହେବାର୍ ଅଛେ, ତମେ ଜାନିଛ? କାଁଟା କହେବୁ? ହେଦିନ ବା ନାଗଝରି ଯାଇଥିଲି। ସତେ କେଁ? ହଏ, ଆମର୍ ରୂପାକେ ଯେନ୍ ପଡ଼ାନେ ବିହା କରମୁ, ତାର୍ ଉପର୍ ପଡ଼ାନେ ମୋର୍ ଲାଗି ଟୁକେଲ୍ ଦେଖିଛନ୍। ହଁ। ହଏ ଦାଦା। ଇଟା ତ ଭଲ୍ କଥା ରେ ବାବୁ। ଭଗବାନ କରୁନ୍ ତୋର୍ ବିହାଘର୍ ଜଲଦି ହଉ। ଆଏଜ୍ ନାଇଁ ହେଲେ କାଏଲ୍ ଇ ଘରକେ ବହଟେ ତ ଆସ୍ବା। ଦେଖ୍ ତ, ଇ ଘରକେ ଆସ୍ଲେ ଇ ଘର୍ ଦୁଆର୍‌ର କାମ୍ କବାର୍ ସମ୍ଭାଲବା। ସତ୍ କହେମି ଦଦା, ଭଲ୍ ପାଇବାଟା କାଣା ତୁମର୍ନୁ ଶିଖବା କଥା। ମୁଇଁ ତୋ ସାଙ୍ଗେ ଘର୍ ବସାବାକେ ଚାହୁଁଛେ ରେ ସପନ। ଆଜି କେଡ଼େ ବଡ଼୍ କଥା ଗୁଟେ କହିଦେଲ ଦାଦା। ତମେ ମକେ ଭଲ୍ ଲାଗ୍ସ, ହେଲେ ଇ ବିହା ହେବା, ଇ ଘର୍ ବସେଇବା କଥା ମୋର୍ ମନେ କେବେ ନାଇଁ ଆସେ। ହଉ, ମୋର୍ ଭଲ୍ ପାଇବାଟା ତ ଭୁଲ୍ ନାଇଁ ସେ, ଯାହା ମୋର୍ କପାଲେ ଲେଖା ହେଇଛେ। ମୁଇଁ କିଛି ବୁଝି ନାଇଁ ପାରବାର୍ ଦାଦା। ତୁଇ ଛାଡ଼୍ ସେ କଥା, ମୁଇଁ ତ ଅଛେ, ତୁଇ କାଁ ଚିନ୍ତା କରୁଛୁ? ହେଁ? ଚଲ୍, ଚଲ୍ ଯିମା। ଏ ମା ରୂପା, ତୋର୍ କାମ୍ କବାର୍ ଜଲଦି ସରା। ସକାଲ ପାଏଲେ ତୋର୍ ବିହା ଘର୍, ବନ୍ଧୁ ବାନ୍ଧବ କେତେ ଲୋକ୍ ଆସ୍ବେ। ଏ ବା, ମୁଇଁ ନାଇଁ ଯାଏ ଗୋ। ମୁଇଁ ପଲାଲେ ଘରର୍ କାମ୍ ଧନ୍ଦା କିଏ କରବା? ତମକେ, ଦାଦାକେ ଆରୁ କାକାକେ ରାନ୍ଧି ବାଢ଼ି କିଏ ଦେବା ଗୋ ବା? ଆରୁ ତମମାନକେ ଜର୍ ରୋଗ୍ ବେମାର୍ ହେଲେ କିଏ ଯତନାବା ଗୋ ବା? ମୋକେ ପର୍ ଘରକେ ପଠଉଛ ଯେ ତମକେ ଭଲ୍ ଲାଗୁଛେ କେଁ? କାଏଁ କରବି ରେ ମା, ଝି ଜନମ୍ ତ ପର୍ ଘରକେ। ତୋକେ 18 ପୁରି କରି 19 ଚାଲଲା, କେତେ ଦିନ ଆର୍ ଘରେ ରଖବି? ଆଏଜ୍ ନାଇଁ ହେଲେ କାଏଲ୍ ତୁଇ ତ ପର୍ ଘରକେ ବିହା ହେଇ ଯିବୁ। ଦଦା, ଏ ଦଦା, ଦଦା, ଏ ଦଦା, ଦଦା, କାଁ ହେଲା? ହେଁ? କେନେ ପଡ଼ିଗଲୁ? ହେଁ? ଚାଲ୍, ଘରକେ ଯିମା, କଥା ହେମା ଘରେ। ବାବୁ, କାଁ ହେଲା? ତୋର୍ ମୁଡ଼େ ରକତ୍। ଇଟା କେନ୍ ଗାଁ ଇଟା? କିଏ? ଦେଖ ତ ଗୋ ବା, କିଏ, କେନ୍ ଗାଁ, ନାଇଁ ଚିହ୍ନଲା ପରା କଥା ହଉଛେ ଯେ। ଫଗୁନ୍, କାଁ ହେଲା ରେ ବାବୁ? ବାବୁ ଫଗୁନ୍, ତୋର୍ କାଁ ହେଲା? ମୋର୍ ନାଁ ତ ଚଇତ ଏ। ମୋର୍ ଗାଁ ହରିପୁର। ମୁଇଁ ଲୋକ୍ କେନ୍ତା ଆସ୍ଲି? ମୋର୍ କନିଆ ଅଛେ, ମୋର୍ ପୁଅ ଝି ଅଛନ୍। ହେଲେ ମୋର୍ ମା ବୁଆ ନାଇଁ ନା। ବାବୁ ଚଇତ୍, ତୋର୍ ନାଁ ଫଗୁନ୍ ନି ହେଲେ ବି ସବକର୍ ଜୀବନେ ଫଗୁନ୍ ଭରି ଦେଇଛୁ। କନ୍ୟାଦାନ କରି କରି ମହାଦାନ କରିଛୁ। ଭଗବାନ ତୋର୍ ମଙ୍ଗଳ କରୁ। ତୁଇ ଯା ରେ ବାବୁ, ଯା। ବାବୁ, ଇଟା କାଁକେ ଦେଖୁଛ ତମେ? ବାବୁ, ଗୁଟେ ବିଷରା ପୋକ୍ ଆଣିକରି ମୁଇଁ ପୋଷି ପାଲି କରି ରଖିଥିଲି ଘରେ, ସେ ଆଜି ଆମ ଘରୁ ଚାଲି ଯାଉଛେ, ତାକେ ଟିକେ ଆମେ ଦେଖୁଛୁ ବାବୁ। କେନର୍ ଲୋକ୍ ଯେ ଆମେ କିଛି ନେଇ ଜାନି। ଆମେ ତାକର୍‌କେ ଆଣିକରି ଆମର୍ ଘରେ ଫଗୁନ୍ ବୋଲିକରି ନାଁ ଦେଇକରି ରଖିଥିଲୁ। ସେ ନିଜେ ବେସାହାରା ହେଇକରି ଆଉ ଜଣେ ବେସାହାରା ଝିଅ ଗୁଟେକେ ଆଣିଥିଲେ, ଆଉ ତାକେ ବିହା ବର୍ତନ କରି ଆମକେ ଛାଡ଼ି, ଇ ଗାଁକେ ଛାଡ଼ି ଏବେ ପଲେଇ ଯାଉଛେ। ସେ ଝିଅଟା କିଏ? ରୂପା। ରୂପା ତ ମୋର୍ ଝିଅ ଏ। କାଣା କହୁଛ ବାବୁ? ରୂପା ତମର୍ ଝିଅ? ରୂପାକେ ଛାଡ଼ି କରି ତମେ କାହିଁ ଯାଇଥିଲ ଏତ୍କି ଦିନ? କାଣା କରବି ବାବୁ, ସେଦିନର କଥା। ବାବା, ଲୋକ୍ ଜଣେ ପଡ଼ି ଯାଇଛେ, ହାଁ? ଦେଖମା, ଚାଲ। ଚାଲ। ବ୍ଲଡ୍ ମାନେ ବାହାରି ହେଇଯାଇଛି। ଦେଖ, ଦେଖ। ଦେଖ ବାବା, ଦେଖ। ଦେଖ। ଚାଲ ବାବା, ଆମ ଆଶ୍ରମକେ ନେଇଯିବା। ଚାଲ, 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 ଚାଲ। ବଞ୍ଚି କରି ପାରେ ବାବା। ହଁ, ଚାଲ, ଚାଲ, ଚାଲ। ହଉ। ତମେ ତ ମତେ ଯତ୍ନେ ଲ, ତମକେ ମୋର୍ କୋଟି ପ୍ରଣାମ। ଘରେ ମୋର୍ ଝି ଅଛେ, ମୋର୍ ଘର୍ ଦୁଆର୍ ଅଛେ, ମୋର୍ ଜମି ବାଡ଼ି ଅଛେ। ଆଜି ମୋର୍ ଝିକେ, ମୋର୍ ଘର୍ ଦୁଆର୍‌କେ ସବକେ ମନେ ପଡୁଛେ ବାବା। ମୁଇଁ ଆଜି ପଲେଇବି ନା, ମୋକେ ସବୁ ମନେ ପଡ଼ିଗଲା, ମୋର୍ ଘର୍ ଦୁଆର୍ ସବୁ। ଭଗବାନ ମଙ୍ଗଳ କରୁ। ମୋକେ ଆଜି ଯେନ୍ ତମକୁ ମଙ୍ଗଳ କରୁ, ମଙ୍ଗଳ କରୁ। ବେସାହାରା ଝିଅକେ ପାଲି ପୋଷି କରି, ବଡ଼ କରି କରି ବିହା ବନ୍ଧନଟେ ଯେନ୍ କରିଦେଲେ, ସେ ଭଗବାନକେ ମୁଇଁ କୋଟି ନମସ୍କାର କରୁଛି। ଭଗବାନ ତାକେ ମଙ୍ଗଳ କରୁନ୍। ତମର୍ ବା କେନ୍ତା ଅଛନ୍? ଆଉ ତମେ କେନ୍ତା ଅଛ? ଦାଦା ତ ଚାଲିଗଲେ, ଘରେ ବା ଆଉ ମୁଇଁ। ଆର୍ କାଣା ଭଲ୍? ଆଚ୍ଛା, ତମର୍ ଦାଦା କେନ୍ତା ଅଛନ୍? ଦାଦା ତ ଚାଲିଗଲେ ତାକର୍ ଗାଁ ହରିପୁରକେ। ଆଚ୍ଛା, ତମେ କେବେ ଆସ୍ବ ଆମର୍ ଗାଁ? ମୁଇଁ ତମକେ ଜଗିଛେଁ। ହେଁ? ତମେ କେବେ ଆସ୍ବ ଆମର୍ ଗାଁ? ମୁଇଁ ତମକେ ଜଗିଛେଁ। କହି ନାଇଁ ପାରେ। ଓ ପୁରୁନ୍ ମାଝି, ଘର୍ ଭିତରେ କାଣା ଲୁକିଛ ହୋ? ବାହାର। କାଁ ହେଲା ହୋ, ଲଖପତି ବାବୁ? ଧାର୍ ଉଧାର୍ ଦେଲା ପରେ ଏତ୍କି ରଡୁଛ ଯେ? ମୋର୍ ପୁଅକେ ଦେଖ ପରା ହୋ। କଣା କି ଛୋଟା କାଣା ଅଛି ଯେ? ଠିକ୍ ଅଛେ, ମୋର୍ ଟୁକେଲ୍‌କେ ଦେଖବ ପରେ, ଦେଖ। ହେଲା ହୋ, ଆସ, ଏଠାନେ ବସ। କେନ୍ତି ବଲ? ଦେଖା ଦେଖି ତ ହେଲୁ, ଏବେ କାଁ ବୋଲୁଛ? ମୁଇଁ ତମର୍ କଥା କେବେ କାଟିଛେ କେଁ? ନାଇଁ କାଟଲା ଯେ। ଏବେ ଆର୍ ମନା କରବ କେଁ? ମୁଇଁ କେବେ ମନା କଲି?